ମୋର୍ ନାଁ ହଉଛେ ଧ୍ୱଜ ଜଗତ, ହାବିଲଦାର ମେଜର, ଆଉ ମୁଇଁ ରିଟାୟାର୍ଡ ସର୍ଭିସମ୍ୟାନ୍। ମୁଇଁ ଏବେ ମହାମାୟା ଏକାଡେମୀକେ ଆସିକରି କିଛି ପିଲାଙ୍କୁ ଟ୍ରେନିଂ ଦେବାର୍ ଲାଗି ଚେଷ୍ଟା କରିଛେଁ। ଆଉ ଇ ଟ୍ରେନିଂ ଦେବାର୍ ଦ୍ୱାରା ଆମର୍ ଇ ଅଞ୍ଚଳରେ ବହୁତ ପିଲା ଅଛନ୍, ଯେନ୍ଟା କି ଆର୍ମି ଡିଫେନ୍ସ ଲାଇନ୍ରେ ଯାଇ ନାଇଁ ପାରବାର୍, ଆଉ ସବୁ ବହୁତ ଫିଜିକାଲରେ କଟି ଯାଉଛନ୍। ତ ସେ ଜିନିଷ୍କେ ଯେନ୍ତା ଫିଜିକାଲରେ କମ୍ ସେ କମ୍ କିଛି ନାଇଁ ହେଲେ ବି ଫିଜିକାଲରେ ସେମାନେ ସକ୍ସେସ୍ ହଉନ୍, ଆଉ ଅଧିକାରୁ ଅଧିକା ପିଲା ଆସିକରି ଇ ଏକାଡେମୀରେ ଯୋଗ ଦଉନ୍, ଆଉ ତାଙ୍କର୍ ଆଗକେ ଚାକିରି ବାକିରି କରବାର୍ ଲାଗି ସେ ତାଙ୍କର୍ ଇ ରାସ୍ତାଟା, ଇ ଯେନ୍ ଟ୍ରେନିଂଟା ସୁଦୃଢ଼ ହେବା, ଆଉ ବହୁତ ସୁବିଧାରେ ସେମାନେ ଚାକିରି ପାଇପାରବେ। ଆଉ ଆଗକେ ଯେନ୍ମାନେ ରହିଯାଉଛନ୍, ବହୁତ ପିଲା ରହିଯାଉଛନ୍, ନାଇଁ ପାଇପାରବାର୍, କିଛି ନାଇଁ ପାଇପାରବାର୍, ଯେନ୍ତା ଅସୁବିଧାରେ ପଡ଼ିଛନ୍, ଯେନ୍ତା ମାନେ ସେମାନେ ଟେକ୍ନିକ୍ କିଛି ଜାଣି ନାଇଁ ପାରବାର୍ ଯେ କେନ୍ତା କାଣା କେନ୍ତା କଲେ ଆମେ ଇ ଲାଇନ୍‌କେ ଯାଇପାରମୁ, ଇ ଭିତରେ ଯାଇପାରମୁ, ମାନେ ଡିଫେନ୍ସ ଲାଇନ୍‌ରେ ଯାଇପାରମୁ, ଇ ସବୁ ଜିନିଷ୍‌କେ ସେମାନେ ଜାନି ନାଇଁ ପାରବାର୍। ହେଥିର୍ ଲାଗି ଆମେ ଇଠାନେ ଗୁଟେ ଡିଫେନ୍ସ ଏକାଡେମୀ ଖୋଲିଛୁଁ, ଯେନ୍ଟା କି ପିଲାମାନଙ୍କୁ ଟ୍ରେନିଂ ଦେଇକରି ତାଙ୍କର୍ ଭବିଷ୍ୟତ୍‌କେ ସୁଗମ କରବାର୍ ଲାଗି ଇ ଟ୍ରେନିଂ ଇନଷ୍ଟିଚ୍ୟୁଟ୍‌ଟା କରାହଉଛେ, ଏକାଡେମୀଟା ଖୋଲା ହେଇଛେ। ହେଥିର୍ ଲାଗି ମୁଇଁ ଚାହୁଁଛେଁ ସମସ୍ତେ ଆସିକରି ଇ ଏକାଡେମୀରେ ଯୋଗ ଦଉନ୍ ଆଉ ଭଲ୍ ସେ ଭଲ୍ ତାମାନେ ଟ୍ରେନିଂ ନେଇକରି ଯାଉନ୍ ଆଉ ତାକର୍ ଭବିଷ୍ୟତ୍‌କେ ସୁଗମ କରୁନ୍। ଆଉ ମୋର୍ କଥା, ମୁଇଁ ତ ଜଣେ ରାଷ୍ଟ୍ରପତି ଆୱାର୍ଡ଼, ମୁଇଁ ଜୀବନରେ ମୁଇଁ ବି ବହୁତ କିଛି ମୋର୍ ଜୀବନରେ ଘଟଣା ଅଘଟଣ ଘଟିଛି, ଯେନ୍ଟା କି ବହୁତ ମୁସ୍କିଲରେ ଆମେ ବି ଏତ୍କି ଉପରକେ ଆସିଛୁଁ। ଆଉ ତିନ୍ ତିନ୍ ଥର ଇ ଆମର୍ କାର୍ଯ୍ୟକଳାପ ଦେଖିକରି ରାଷ୍ଟ୍ରପତି ମହୋଦୟ ଆମକେ ତିନ୍ ଥର, ମୁଇଁ ରାଷ୍ଟ୍ରପତି ଆୱାର୍ଡ଼ ବି ପାଇଛେଁ। ତ ଇହାଦେ ତ ଅବଶ୍ୟ ମୁଇଁ ନି ଦେଖାବାର୍ କଥା ସେଟା, ସେ ଜିନିଷଟା ତ ଦେଖାବାରଟା ବି ଠିକ୍ ନୁହେଁ। ସେ ଆପଣ ଜାଣିପାରୁଥିବେ, ଜଣଙ୍କର ତାର ଇଏରୁ ଜାଣି ହେସି। ତ ସମସ୍ତଙ୍କୁ ମୋର୍ ଅନୁରୋଧ ଯେ ସମସ୍ତେ ଆସିକରି ଏକାଡେମୀରେ ଯୋଗ ଦଉନ୍ ଆଉ ନିଜର ଭବିଷ୍ୟତକେ ସୁଦୃଢ଼ କରୁନ୍ ଆଉ ଗଢ଼ୁନ୍। Good morning all of you. First time PT class हुआ हमारा अक्टूबर 1 को, और पीटी सर भी बहुत अच्छे हैं। कल से रेगुलर स्टार्ट हो जाएगा हम लोग का पीटी क्लास, तो आप भी आइए और पीटी क्लास ज्वाइन कीजिए। Good morning all of you. हमें पीटी क्लास बहुत अच्छा लगा। आप भी आइए और ज्वाइन कीजिए और इस पीटी क्लास का एंजॉय उठाइए। ଗୁଡ୍ ମର୍ଣ୍ଣିଂ ସମସ୍ତଙ୍କୁ। ବହୁତ ଭଲ୍ ଲାଗୁଛେ ଇ ଏକାଡେମୀକେ ଜଏନ୍ ହେଇକରି। ସମସ୍ତେ ଆସୁନ୍ ଆଉ ଏକାଡେମୀରେ ଜଏନ୍ ହଉନ୍, ବହୁତ ଭଲ୍ ଫିଜିକାଲ୍ ହେଉଛେ। ଗୁଡ୍ ମର୍ଣ୍ଣିଂ। ବହୁତ ଭଲ୍ ଲାଗଲା ଫିଜିକାଲ୍। ଏନ୍ତା ଫିଜିକାଲ୍ ଟ୍ରେନିଂ ଦେଲେ ଆମେ ନିଶ୍ଚିତ ଭାବରେ ଆଗକେ କିଛି ସକ୍ସେସ୍ ହେଇପାରମା। ଆସୁନ୍, ସଭେ ଜଏନ୍ କରୁନ୍। Good morning all of you. आप सभी आए, महामाया अच्छा एकेडमी नया खुला है और अपना करियर को ढूंढ करें। ଗୁଡ୍ ମର୍ଣ୍ଣିଂ। ଆଜି ଡିଫେନ୍ସ ଏକାଡେମୀରେ ରନିଂ କରାନେ ସାର୍ ଯେ ଭଲ୍ ଲାଗଲା। ଆଉ ଆଗକେ ବି ଏନ୍ତି ଶିଖଉନ୍, ଭଲ୍ ଲାଗ୍ବା। ଆଉ ଡିଫେନ୍ସ ଏକାଡେମୀକେ ଯାଉନ୍ ଆଉ ଚାକିରି ଚୁକରା ପାଉନ୍। ନାରା ଦେବି, ଭାରତ ମାତା। ହଁ। ଜୟ ହିନ୍ଦ। ଜୟ ହିନ୍ଦ। ଜୟ ହିନ୍ଦ। ଜୟ ହିନ୍ଦ। ଜୟ ହିନ୍ଦ। ଜୟ ହିନ୍ଦ।